ଗାଇସ୍, ଫାଇନାଲି ନଜାରା ଦେଖ, ମାନେ ଉପରୁ ପାଏନ୍ ଆସୁଛେ ଏଟା, ଆଉ ଏଟା ଦେଖ ତଲକେ। ଓ ଫିଲହାଲ ଦେଖ ଭିଉ ଏଠାନୁ କେନ୍ତା ଦିଶୁଛେ। ଓ ଭାଇ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ତାରିଣୀ, ଜୟ ମା ସମଲେଇ and most welcome to my new vlog, another vlog. ତ ଆଜ୍ଞା ମାନେ, ଆଜି ଯାଉଛୁ, ଆମେ ଯାଉଛୁ ଛତ୍ରଙ୍ଗ, ଯେନ୍ଟା କି ଆମର କଣ୍ଟାବାଞ୍ଜିରୁ ଅଛେ 20, 21, 22 କିଲୋମିଟର ଅଛେ କଣ୍ଟାବାଞ୍ଜିରୁ। ମାନେ ଯେନ୍ଟା କି ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟର ଫେମସ୍ ନାଇଁ ସେ, ହେଲେ ହିଡେନ୍ ୱାଟରଫଲ୍ ଟେ ଯେନ୍ଟା ବେଶୀ ପ୍ରସିଦ୍ଧ ନାଇଁ ସେ, ହେଲେ ବହୁତ ଟେ ଲୋକ୍ ଯାଉଛନ୍ ସେନକେ। ଆମେ ବି ଚାଲ ଆଜି ଯିମା। ହେନେ ଶୁନିଛେ ଯେ ମାନେ 12 ମାସେ ସେଠାନୁ ପାଏନ୍ ଝରୁଥିସିନ, ଯେନ୍ ପରିସ୍ଥିତିରେ ମାନେ ଯେନ୍ ମାସେ ବି ହଉ। ତ ଆଜି ଯାଉଛୁଁ ସେଠାନକେ, ଆଉ ସେନକେ ଯିମା, ହେନ ରହସ୍ୟ କାଣା ଦେଖମା, ଆରୁ କେନ୍ତା କେନ୍ତା କାଣା ସବୁ କହୁଛେଁ। ତ ଚଲ ଭ୍ଲଗରେ କଣ୍ଟିନ୍ୟୁ ଲାଗି ରହ, ଆଜି ଯିମା ଚାଲ ଛତ୍ରଙ୍ଗ। ତ ଫାଇନାଲି ଆମେ ମାନେ ଘରୁ ବାହାରି ଗଲୁ, ଆର୍ ମୁଇଁ ସାର୍ଟ ଚେଞ୍ଜ କରିଦେନି, ମାନେ ସେଟା ହୁଡି ବାଲା ପିନ୍ଧିଥିଲି ତ, ଜ୍ୟାକେଟ୍ ଟାଇପର ସେଟା। ଯେ ଇ ପ୍ରକାର ଗୁମକିଲା ଯେ କିନି, ଏତେ ତ ଯୋନ୍ ମୋର୍ ହାଲତ ଖରାପ ହେଇଯାଇଥିଲା, ପୁରା ଗହଲି ହେଇଯାଇଥିଲା ଭିତରେ, ହେଥିର୍ ଲାଗି ଚେଞ୍ଜ କରିଦେନି ସାର୍ଟ ପିନ୍ଧିନି। ଆଉ ଭଇଆ, ଆର୍ ଏଟା ଇ ବାଲା ବି କେତେ ହେଇଛେ, କାଣା ଭାଇ ଗାଡ଼ି ଚଲଉଛେ ଏଟା। ତ ଯିମା ଆଜ୍ଞା ଆମେ ଚାଲ ଛତ୍ରଙ୍ଗ, ଆରୁ ଆମର୍ ଗାଁରୁ ଛତ୍ରଙ୍ଗ ଅଛେ 51 କିଲୋମିଟର, ମାନେ 5 ଦଶକ 1 ଏକକ ଏତେ କିଲୋମିଟର ଅଛେ। ତ हम मालूम है, तेरे बाप को मत सिखा। ତ ଚଲ ଯିମା ସେନକେ ଆଉ ଦେଖ ଜାନ, ଭ୍ଲଗ କଣ୍ଟିନ୍ୟୁ ଲାଗି ରହ। ଚଲ ଯିମା ଛତ୍ରଙ୍ଗ ଆରୁ ଦେଖାମା ଆରୁ କି କହୁଛେ। ତ ଗାଇସ୍, ଫିଲହାଲ ଆମେ ପଲେଇ ଆସିଲୁ ବେଲପଡ଼ା, ଆଉ ବେଲପଡ଼ା ମାନେ ମୁର୍ସା ଟାଙ୍କି ଏଟା ପେଟ୍ରୋଲ ପକଉଛନ୍। ସିଆଡ଼େ ଅଛି ବେଲପଡ଼ା, ମାନେ ବେଲପଡ଼ାର ମୁର୍ସା ଗୋଟେ ଟାଙ୍କି ଅଛି, ତ ସିଆଡ଼କେ, ଇଆଡ଼କେ, ଏପଟେ ଆମେ ଇଆଡ଼େ ତ ପେଟ୍ରୋଲ ପକଉଛନ୍। ସିଆଡ଼େ ସୁପାଲ ଭାଇ ନୟା ଲାଇନରେ ଲମିଛେ, ଦେଖ କିଆ ହେଇ ବୋଲି। ତ ଚାଲ ଆମେ ପେଟ୍ରୋଲ ପକାମା ଆର୍ ଯିମା ଆଗକେ, ଦେଖ ଭ୍ଲଗ କଣ୍ଟିନ୍ୟୁ ଲାଗି ରହ। ଦେଖ ରେ, ଟ୍ରେନ୍ ଯାଉଛେ ଦେଖ କେନ୍ତା। A few moments later. ତ ଗାଇସ୍ ଦେଖ, ଫିଲହାଲ ଆମେ ପଲେଇ ଆସିନୁ ନ, ମାନେ ପାଖକେ ପଲେଇ ଆସିନୁ ଦେଖ। ଆଉ ଏଇଟା ଏଇ ଡୁଙ୍ଗୁରିର ଏଇଟା ଦେଖ, ମଝିରେ ଖରା କରୁଛେ, ଆଉ ସାଇଡ୍ ସାଇଡ୍‌ର ଟା ମାନେ ସବୁ କିନି ମାନେ ବାଦଲ କରୁଛେ। ମଝିରେ ଦେଖ ପୁରା ସବୁ ବନ୍ଦ ଦିଛେ, ଆଉ ସାଇଡ୍ ସାଇଡ୍ ତରା ତରା ଡୁଙ୍ଗୁରି କିନି ସବୁ କିନି ମାନେ ବ୍ଲାକ୍ ଅଛେ ଦେଖ। କାଣା ଏଇଟା କି ବୁଝି ନି ପାରବାର ମୁଇଁ। ମଝି ୱାଓ! ତ ଫାଇନାଲି ଗାଇସ୍, ମାନେ ଆମେ ପଲେଇ ଆସିନୁ ଛତ୍ରଙ୍ଗ, ଆଉ ଫିଲହାଲ ଅଛି ଡ୍ୟାମ୍ ଦେଖମା ଇହାଦେ। ଆଉ ଡ୍ୟାମ୍‌ର ଉପରେ ଅଛେ, ପାହାଡ଼ ଉପରେ ଅଛେ ଝରଣା। ତ ଚାଲ ଡ୍ୟାମ୍ ଦେଖ, ଚଢୁଛେ ଏଇଟା। ତ ଦେଖ, ଇଥି ଏନ୍ତା ପ୍ରକାର ଭିଉ ଅଛେ। ଓ ଭାଇ ସାହବ, ଦେଖ ଡୁଙ୍ଗରି ଦେଖ ରେ ବାବା, ପୁରା ଗଜବ ଅଛେ। ଆଉ ଏଇଟା ଦେଖ ଡ୍ୟାମ୍, ଏଇଟା ମାନେ ଡ୍ୟାମ୍ ଅଛେ ଏଇଟା। ଆଉ ପୁରା ସେ ଉପରେ ଯାଇକିରି ଅଛେ ଆମର ଏଇଟା କାଣା କହୁଛନ୍ କି ୱାଟରଫଲ୍, ଯେନ୍ଟା କି ଆମର ଭାଷାରେ କହେ ଝରଣା। ସେ ଉପରକେ ଯିମା, ଏଇଟା କିଛି ମାନେ ପୁରା ଖତରନାକ ଭିଉ ଅଛେ। ଆର୍ ମଝିରେ ସେଟା କାଣା ସେଟା କରାହେଇଛେ, ତାପରେ ଦେଖମା ଆମେ ସେ ତରୁ କରି ସେ ସାଇଡ୍‌ରୁ ଅଛେ ରାସ୍ତା। ତ ଚାଲ ଯିମା, ବହୁତ ମାନେ ଗଜବ ଲାଗବା। ଭାଇ ସାହବ, ଦେଖ ଏନୁ ଭିଉ, ମାନେ ବାଦଲିଆ ପାଗ କଲାନ ଇହାଦେ, ଆର୍ ତରୁ କରି ରାସ୍ତା ଅଛେ ଏଇଟା, ତ ଇଆଡୁ ଯାଉଛନ୍, ସିଆଡୁ କରି ଏନ୍ତା ଉପରକେ ଯିମା, ସିଆଡୁ ରାସ୍ତା ଅଛେ। ଆଉ ଏଇଟା ଦେଖ କେନ୍ଦାଲ, ଓ ଭାଇ ସାହବ, ଓ ଭାଇ ଦେଖ, କିଛି ମାନେ ରାସ୍ତା ଅଂଶ ତ ନାଇଁ ନ ଏଇଟା ବୋଲ ତ, ପୁରା ପଥର ପୁଥରା ଏଇଟା କରି କରି ଯାଉଛୁଁ ଆମେ। ଭାଇ ରେ ବାବା, ଭିଉ ଦେଖ ଏଇଟା, ଭିଉ ଦେଖ ଏଇଟା ମାନେ। ଭାଇ ସାହବ, ସୁରତ ଆମକେ ବାଟ କଣ ହଉଛେ ତ ତାର ପଛେ ପଛେ ଆମେ ଯାଉଛୁଁ ନା। ତ ଗାଇସ୍, ଦେଖିପାରୁଛ ଆମେ କେତେ ଉପରେ ପଳେଇ ଆସୁଛୁ ଏଇଟା, ତଲକେ ଦେଖ ଭିଉ। ଆର୍ କାଣା ହିଁ କହି, ପାଏନ୍ ବର୍ଷିଲାନ ଏଇଟା। ଓ ମାଇ ଗଡ୍, କେନ୍ତା କେନ୍ତା କର୍ମା, ଚଲ, ପାଏନ୍ ବର୍ଷିଲାନ। ଦେଖ ଏ ଚାଲ। ଏ ତ ଫାଇନାଲି ଗାଇସ୍, ମାନେ ପଲେଇ ଆସୁନ ଉପରକେ। ଆଉ ପୁରା ସାଉଣ୍ଡ ଶୁନ, ସାଉଣ୍ଡ ଶୁଭୁଛେ? ଏଇଟା ହଉଛେ ଆମର ୱାଟରଫଲ୍‌ର ଝରଣାରଟା। ଆଉ ଯେନ୍ତା ବବା ଟିକେ ମାନେ ଇନୁ ଆସବାର ଆଗରୁ ଦୁକାନକେ ଗୁଟେ ଯାଇଥିନୁ, ଗାଁର ଅଛେ ଦୁକାନଟେ, ତ ସେନେ ପଚାରୁନ୍ କେତେ ଦୂର ବୋଲିକରି। ତ କହେଲେ 2 କିଲୋମିଟର, ପୁରା ସତେ ଏକା 2 କିଲୋମିଟର ହେଇଯିବା ଗାଇସ୍। ମାନେ ଉପରକେ ଯେନ୍ ହାଲତ ଖରାପ, ପାଗଲ ହେଇଯିବ। କେନ୍ ଭୁରି ଭୁରି କରୁଥିଲା, ହେଲେ ଟିକେ ଛାଣିଛେ ବୋଲ ତ। ଏନ୍ ଲୋକ ବାକ ବି ଅଛନ୍। ଚାଲ, ଦେଖୁଛେ ଆମେ, ବ୍ଲଗରେ କଣ୍ଟିନ୍ୟୁ ଲାଗି ରହ। ତ ଗାଇସ୍, ଫାଇନାଲି ନଜାରା ଦେଖ, ମାନେ ଉପରୁ ପାଏନ୍ ଆସୁଛେ ଏଟା, ଆଉ ଏଟା ଦେଖ, ତଲକେ, ସିଆଡ଼କେ ଯାଇଛେ। ତ ଫିଲହାଲ ଆମେ ଉତରୁଛେ ଇହାଦେ ତଲକେ, ଆଉ ସିଆଡ଼ୁ କରି ଯିମା। ଚାଲ ଦେଖ ଯେ ମୁଇଁ ଇହାଦେ ଇନକେ ଆସଲା ଟିକେ ଭଲ୍ ଲାଗଲା ବଲ ତ ଦେଖିକରି, ନାଇଁ ହେଲେ ମନ୍ ଟିକେ ଦୁଃଖ ଦୁଃଖ ଲାଗୁଥିଲା, ଚଢ଼ି ଚଢ଼ି ଆସୁଥିଲି। ଏଟା ଦେଖ, କିଛି ଏନ୍ତା ଦେଖ। ତ ଗାଇସ୍, ମାନେ ଇନକେ ପଲେଇ ଆସୁନା, ମାନେ ସାର୍ଟ ପ୍ୟାଣ୍ଟ ସବୁ ଚେଞ୍ଜ କରିଦେନୁ, ଦେଖ, ଗାଧବାର ବ୍ୟବସ୍ଥା। ଏଟା ପ୍ୟାଣ୍ଟ ସାର୍ଟ ସବୁ ଆନିଥିନୁ ତ ବେଗରେ ରଖିଦେଇଛୁଁ। ଆଉ ଫିଲହାଲ ଦେଖ ଭିଉ ଏଠାନୁ କେନ୍ତା ଦିଶୁଛେ। ଓ ଭାଇ ସାହେବ ରେ ବାବା, ନଜାରା ଦେଖ, ନଜାରା ଦେଖ। ଓ ଭାଇ ସାହେବ, କେନ୍ତା ଦିଶୁଛେ ଦେଖ ଇଆଡ଼େ। ଆମେ ହେ ଆଡୁ କରି ଉତିର୍ନୁ ବୋଲେ ତ ଆର୍ ଇଆଡୁ କରି କରି ନି ହେ ଗଛ ନିକେ ଯିମୁ ଗଛ ତଲକେ। ହେଲେ କିନି ଯେଇନି ହେଲା, ମାନେ ଇନା କି ଯେନ୍ତା ସଲୁଛି କିନି ପୁରା କାଣା କମି ଯେଇନି ହେବା। ତ ଆମର ମଲମଲିଆ ସୁବ୍ରତ ଭାଇ ଠିକ୍ ତାର ଚପଲ ଜୁବଲା ସାଡ଼କେ ଯିମି ବୋଲିକି ଅଧା ଯେତେବେଳେ ପଲେଇ ଆଲା। ଇଆଡ଼େ ସୁପାଲ କେନ୍ତା କେନ୍ତି କରି ଯାଇଛେ ସାଡ଼କେ। ଇଆଡ଼େ ଚପଲକେ ଉହଲାବା ଇହାଦେ। ଉହଲାବୁ କେ? ଦେ ଉହଲେ ଦେ। ଆରେ ଗଲା ରେ। ସତେ ଉହଲେ ଦେଇଦେଲା ନା ମା, ଗାଇସ୍, ପାଗଲ ହେଇଯିବ। ଦେଖ ଫିକ୍ ଇହାଦେ, ଦେଖ ଫିକ୍। ୟା, ଓ ଭାଇ ସାହେବ, ବୁହି ପକାନି ଦେଖଲ ଏକୁ। ଗାଧମା ଜଲା ଇହାଦେ ୱାଟର ପାର୍କ ରେ। ଓ ମାଇ ଗଡ୍, ଟୁଡୁ ଟୁଡୁ। ଚଲୋ। ଚଲୋ। ଗାଇସ୍, ଦେଖି ପାରୁଥିବ ଏଇଟା କିଛି ଏନ୍ତା ମାନେ ପୁରା ଖତରନାକ। ଏ ସୁପାଲ ଭାଇ ପଲେଇ ଗଲାନ ଗାଧବାର୍ ଲାଗି। ଚାଲ ଢୁକ ଭିତରକେ। ଓ ଭାଇ, ଭିତରେ ନି ଭିଜିବାର କେଁ? କାଣା ଭିତରେ କେନ୍ତା ଭିତରେ ନି ଭିଜେ? ଚାଲ, ମୁଇଁ ଯାଉଛେ, ମୋବାଇଲ ଧରି କରି ଯାଉଛେ। ଚାଲ, ଚାଲ, ଆମର ପାଖେ ଚାଲ, ଯିମା ଭିତରକେ। ତ ଗାଇସ୍, ମୁଇଁ ପଥର ଭିତରକେ ପଲେଇ ଆସିଛେ, ମାନେ ଏଇଟା ମତେ ଇହାଦେ ପାଏନ୍ ନି ଯାବାର, ଇଆଡ଼େ ଦେଖ ପାଏନ୍ ବହୁଛେ। ଓ ଭାଇ, ମୋର ମୋବାଇଲ ୱାଟର ପ୍ରୁଫ କାଟି ଦେଲେ ଭିଜେଇ ଦେଇ, ମୁଇଁ କାଣା କହେମି, କିଛି ବି ଇଆଡ଼େ ଦେଖ, ଏନ୍ତା କିଛି ଭିଉ ଅଛେ ଇନେ, ଆର୍ ଇନେ ଏନ୍ତା ପାଏନ୍ ପଡୁଛେ, ଆର୍ ମତେ ନି ପଡବାର୍, ମୋର ଦିହେ। ଓ ବାବା ରେ! ଦେଖ ଗାଇସ୍, ସେମାନେ ଭିତରେ ମାନେ ସମି ଯାଇଥିଲେ, ମୁଇଁ ଭିତରେ ସମିଥିଲି। ମାନେ ମୋବାଇଲକେ ଭିତରେ ବୁହି ଦେଇଥିଲି, ହେଲେ କି ଭିଜି ଗଲା କି ଇହାଦେ ବୁହି ଆନି ମୋବାଇଲକେ ହେଟା କରିଛେଁ। ଭାଇ ସାହେବ ଦେଖ, ମଜା ରେ ମଜା। ଦେଖ, ହଁ, ସୁବ୍ରତ ଭାଇ ଯେନ୍ ଭିତରେ ଯେନ୍ ନି ପଡି ଯାଇছি କେଁ, ହେଟାନକେ ନେଇଥିଲି, ମୋବାଇଲକେ ହେନକେ ନେଇଥିଲି। ତ ଗାଇସ୍, ଆମର ସାଙ୍ଗେ କାଣା ହେଲା ଜାନୁଛ କେଁ? ମାନେ ପୁରା ସବେ ବସିକରି ହେଟାନେ, ସେଟାନେ ସବ୍ ବସିକରି ଫଟୋ ଉଠୁନୁ। ସୁପାର ଭାଗ ବୋଲଛ କିନି ଗାଇସ୍? ମାନେ ସେନେ କିନି ମୁଇଁ ସଲ୍ଲିମି ସଲ୍ଲିମି ବଏଲା, ହେଁ, ସଲ୍ଲିମି ବଏଲା କିନି, ସଲ୍ଲି ହେଲା ପୁରା ଦେଖ, ହେ ଠାନୁ କରି ପୁରା, ଏଇ ପୁରା ଗୁଡ଼ଗୁଡ଼ି ଗୁଡ଼ଗୁଡ଼ି ପୁରା, ବ୍ୟାଲେନ୍ସ ପୁରା ବ୍ରେକ୍ ନି ଲାଗି, ତାରଟା ପୁରା କିନି ଗଲା କିନି ସେ ବଡ଼ ପଥର ଦେଖ, ସେଟା ପେଞ୍ଚ ଦିରି ଦେଖ ସେଟା। ସେ ପେଞ୍ଚ ଦିରି ଦେଖ, ମାନେ ସେନକେ ଯାଇକରି ପୁରା ପିଟି ହେଲାନ ସେନେ। ମାନେ ସେ ପୁଲା ପୁନି ହେଟା ହେଇଗଲା। ସୁଟିଂ କରମି ବୋଲିକିରି ମୁଇଁ ହେନୁ ଦୌଡ଼ି ଦୌଡ଼ି ଆନିଥିଲେ, ସୁଟିଂ ନି କରିନ। କାଁ କାଁ ହେଲା କାଁ ବୋଲିକି ଯେନ୍ତା ସେ ହେଲା ଯେ। ଏଇଟା ଦେଖ ପୁରା ଇନୁ ଦେଖ, ଏଇଟା ଦେଖ। ସେ ଉପରୁ ହେଇଛେ, ସେ ଉପରୁ ପୁରା ଗୁଡ଼ଗୁଡ଼ି ହେଲା। ତ ଗାଇସ୍, ଫାଇନାଲି ଇନୁ ଯାଉଛେନ ଇହାଦେ, ସାର୍ଟ ପ୍ୟାଣ୍ଟ ସବୁ ଚେଞ୍ଜ କରିଦେନ। ମାନେ ଇତାର ଭୁରକୁଟି ଯେନ୍ତା ଯେ କାଣା କହେମି, ହେଥିର୍ ଲାଗି ଡର ଲାଗି ପଲଉଛେନ, ଆଦମି ରହୁନି ଇନୁ। କେନ୍ତା ଲାଗଲା ରେ ବାବୁ? ହେଁ? ଭଲ୍ ଲାଗଲା। ତୋର ହାତ ଟିକେ ଦେଖେ ତ କେନ୍ତା ହେଇଯାଇଛେ। ଇହାଦେ ଦେଖ, ପୁରା ଇଟା ନା ଯେନ୍ତା ଇଟା ସଲ୍ଲି କରି ଯାଇଛେ ତ ବୁଆ ନି କହନ। ଚାଲ ଯିମା ତଲକେ ଆମେ, ଦେଖ, ଲାଗି ରହ, ଯୋ। ତ ଫାଇନାଲି ଗାଇସ୍ ମାନେ, ପଲେଇ ଆସୁନ ଘରକେ, ଆଉ ଡାଇରେକ୍ଟ ପଲେଇ ଆସୁନ ଘରକେ। କାଣା ହିଁ କହମି, ଆରୁ କିଛି ଏନ୍ତା ଥିଲା ଆଜିର ଭିଡିଓଟା। ଆଉ ଏଇଥିରେ ଏନ୍ତା ଦେଖଲା ଛତ୍ରଙ୍କେ। ଆଉ ଏ ମାନେ ନୂଆ ଚ୍ୟାନେଲ୍ କି ମାନେ ସବସ୍କ୍ରାଇବ୍ ମାର, ଆଉ ଯେନ୍ ଯେନ୍ ମାନେ ନୂଆ କରି ଦେଖିବେ, ନୂଆ ଚ୍ୟାନେଲ୍ କେ ନୂଆ ଦେଖା, ମାନେ ସବସ୍କ୍ରାଇବ୍ କର ଜଲ୍ଦି ଜଲ୍ଦି କାଣା। ଆଉ ବେଶୀ ଚ୍ୟାନେଲ୍ ଏନ୍ତା ସପୋର୍ଟ ବି କର। ତ ଆଜିର ବ୍ଲଗ୍ କେ ନେଖା ଏଣ୍ଡ କରମା। ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା। ଯଦି ଭିଡିଓଟା ଭଲ୍ ଲାଗିଥିବା, ଭିଡିଓ କେ ଗୋଟେ ଲାଇକ୍ ଆଉ ଚ୍ୟାନେଲ୍ କେ ନୂଆ କରି ଚ୍ୟାନେଲ୍ କେ ସବସ୍କ୍ରାଇବ୍। ତ ଦେଖା ହମା ଫେର୍ ଗୋଟେ ଜବରଦସ୍ତ ବ୍ଲଗ୍। तब तक के लिए जय माता दी, जय माँ समलेई, टेक केयर, टाटा।